ଛୁଆ ପାଇଛ କି ନାଇଁ ପାଇଛ, ସେ ଛୁଆର କହିବ ନାମ। ଦେଖ, କାହାର ଆଡୁ ଛୁଆ ଜନମ କହିଲ। ଆରେ ଇ ସଭାରେ ଠିକେ ଠିକେ ଦେବ ପ୍ରମାଣ, ରାଧା ଗୋ ମୋର ଜୀବନ। କହିଦେବ ଛୁଆମାନଙ୍କ ନାମ, ରାଧା ଗୋ ମୋର ଜୀବନ। ଯଦି କହବା ବେଲେ, ହେ ବିହା ଆଡୁ ବି ଟିକେ କହବା ବେଲେ ଭଲ୍ ଲାଗବା, କାଁ ବୋଲଛ? ଆର୍ ତୁମେ ପ୍ରକୃତରେ ଛୁଆ ପାଇଛ ବେଲେ, ଆର୍ ଯଦି ନାଇଁ ପାଇ ବେଲେ ତ ମୁଇଁ ଜାନମି ଯେ ମୋର୍ ରାଧା ବଢିଆ ବୋଲମି, ନାଇଁ କେଁ? ଆର୍ ଯଦି ପାଇଛ ବେଲେ ବି, ଆର୍ ହେଟା ବି ସୋ କରମି ନା ରେ ବୁଆ। ମାମୁଁ ଗୋ, ନିଜର୍ ଘରକେ ଆଇଛନ୍, ମୁଇଁ ସିନେ ଭେଲ୍ କେନ୍ ଚୋର୍ ଜୁଆର୍ ଗୁଟେ ପଲେଇ ଆଇଥିବେ ବୋଲି କଥାଟେ ପଚରେଇ ଦେନି ଗୋ ମାମୁଁ। ହେଲେ ଦେଖ ତ, ତାପନେ ବି ମତେ କଥା ଗୁଟେ ପଚରେଇ ଦେଇଛ। ନାଇଁ ହେଇପାରେ, ତୁମେ ଲେଡିଜ ହେଲା ବୋଲି କେନା ସବୁବେଲେ ତୁମ ଆଗେ ଯାଉଥିବ ନା? ଯେ ହଏ ଗୋ, ମିଶା ରାତି କିଏ ଗୁଟେ ଘରକେ ଆଇବା ଯେ ନାଇଁ ଜାନି କରି, ନାଇଁ ଚିହ୍ନି କରି ମୁଇଁ ଘରକେ ଢୁକେଇ ଦେମି, ତମକୁ କଥାଟେ ପଚରାନି ଯେ କାଣା ଗଲତ ହେଲା ଯେ ମତେ ଫେର କଥାଟେ ପଚରଉଛ? ନାଇଁ ହେଇପାରେ, ତୁମେ ପ୍ରକୃତରେ ଛୁଆ ପାଇଛ କି ନାଇଁ, ମୁଇଁ ହେଟା ଜାନବାର। ଯଦି ନାଇଁ ପାଇ, ମୋର୍ ରାଧା ରେ ବୋଲମି, ଆର୍ ଟିକେ ଔଷଧ ଦେମି। ଆର୍ ଯଦି ପାଇଛ ବେଲେ ବି, ହଁ। ତାହେଲେ କହିଦେମା ନା ଲୋ ନନୀ, ପଚରେଇ ତ ଦେଇଛ। ଆଗୋ କ୍ରୋଧେ ରାଧିକା କହନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ବେଦୀରେ ବସିଣ, ବେଦୀ ସାଲେ କଲେ ବେଦନୀ ନି ଦାଦା। ବେଦୀ ସାଲେ କଲେ ବେଦ। ଆଗୋ ମାମୁଁ, ପୂର୍ବରୁ ଶାପ ପଡିଥିଲା ବୋଲି ସେ ବୃଷଭାନୁ ମତେ ଯେ ପାଲି ଖୁସି କରି ରଖିଥିଲେ ତାକର ଘରେ, ସେମାନେ ଚନ୍ଦ୍ରସେନାକେ ବରଣ କରି କରି ଆମର ଘରକେ ଆନିଥିଲେ। ମା ବୁଆର ସବକିରର ଚିନ୍ତା ହେସି ଯେ ଝି ବଡ ହେଲେ କାହାର ଘରକେ ଗୁଟେ ଦେଲେ ଆମେ ପାପରୁ ମୁକ୍ତି ହେମୁ ବୋଲି। ସେନ୍ତା ସେ ଚନ୍ଦ୍ରସେନାକେ ବରଣ କରି କରି ଆନି କରି ସେ ଚନ୍ଦ୍ରସେନା ସାଙ୍ଗେ ସୁରଭି ଋଷି ଆମର ହସ୍ତଗଣ୍ଠି ଫିଟେଇ ଦେଇଥିଲେ ଲୋ ନନୀ। ହେଲେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ବିଭା ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତା ମୋର, କ୍ରୋଧେ ମତେ ଦେଲେ ଗୋ ଶାପ। ମାମୁଁ ଗୋ, ସେ ବୃଷଭାନୁ ରାଜା ଘରେ ତ ମୋର ପାଲିତ ବାପା ମା, ସୁପକ ଏବଂ ସୁପ୍ରଭା ହଉଛନ୍ ମୋର ଜନମ କଲା ବାପା। ହେଲେ ମୁଇଁ ସେନ ଯାଇକରି ବଢି କରି ତାକର କଥାବାର୍ତ୍ତା ମୁଇଁ ତ ନାଇଁ ଶୁନି, ହେଲେ ବିଭା ହେଇଯାଇଛେ। କଥାରେ କାଁ ବୋଲି ଅଛେ ମାମୁଁ? ଋଷିର ଯେ ବାକ୍ୟ, ପିତାର ଯେ ଶାପ ବୋଲସନ୍। ମା ବାପା ଯେତେର୍ ବି ଝି ମାନକୁ କି ପୁଅ ମାନକୁ ଶାପ ଦେଇଛନ୍, ସେଟା ଫିରି ନାଇଁ ଆସେ ମାମୁଁ, ସେଟା ଏକା ଲାଗବା ଗୋ। ହାଁ? ସେନ୍ତା ବୋଲି କରି ମୁଇଁ ଯେତେବେଲେ ମୋର ସୁପକ ବାପାକେ ଦେଖନି ବାଟେ, ସେମାନେ ମତେ ଶାପ ଦେଲେ। କାଁ ବୋଲି ଜାନିଛ? ଆଗୋ ବିଭା ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତା ମୋର, କ୍ରୋଧେ ମତେ ଦେଲେ ଗୋ ଶାପ। ଆର ପୁତ୍ରୀକ ହେବୁ 16 ବରଷ ଯେ।